ଗୁଡ୍ ଇଭିନିଂ, ସମସ୍ତଙ୍କେ ଜୁହାର, ଜୟ ମା ସମଲେଇ। ସମସ୍ତେ ଭଲ୍ ଥିବେ ଆଉ ଆମର୍ ଘରେ ବି ସମସ୍ତେ ଭଲ୍ ଅଛନ୍ ନ, ମତେ ଛାଡ଼ିକିରି। ଆରୁ ବାରମ୍ବାର କହୁଛେଁ ବଲନୁ, କାଁ କରବ, କହବାର୍କେ ପଡ଼୍ସି। ତ ଆପଣମାନେ ଭିଡ଼ିଓରେ କଣ୍ଟିନ୍ୟୁ ରହେବେ। ମୁଇଁ ମିତା, ଆମର୍ ଚ୍ୟାନେଲ୍ ମିତା ସମ୍ବଲପୁରୀ ବ୍ଲଗ୍କେ ଆପଣମାନକେ ବହୁତ ସାରା ସ୍ୱାଗତ କରୁଛେଁ। ତ ଆପଣମାନେ ଭିଡ଼ିଓରେ କଣ୍ଟିନ୍ୟୁ ରହେବେ, ଭିଡ଼ିଓକେ ଲାଷ୍ଟ ତକ୍ ଦେଖବେ। ଭଲ୍ ଲାଗ୍ବା ବେଲେ ଲାଇକ୍ କରବାର୍ ଲାଗି ନାଇଁ ଭୁଲବେ। ଚ୍ୟାନେଲ୍ରେ ଯିଏ ବି ନୂଆ ଥିବେ ତ ସବସ୍କ୍ରାଇବ୍ ବି କରିଦେଇଥିବେ। ଆର୍ ଗୁଟେ କଥା, ମୋର୍ ଘରେ ଯେନ୍ଟା ଚାଲୁଛେ ବଲନୁ, ଯେନ୍ଟା ନିତିଦିନିଆ କଥା, ସେଟା ଆପଣମାନଙ୍କର ସାଙ୍ଗେ ସେୟାର କରସିଁ। କିଛି ହେନ୍ତା ତ ମୋର୍ ପାଖେ ହେ ନାଇଁ ଯେ ଯେନ୍ଟା ଆପଣମାନକେ ବଢ଼େଇ ଚଢ଼େଇ କରି କହିକିନା ସେୟାର କରବାର୍ ଲେଖେଟା। ତ ହେନ୍ତା ତ ମୁଇଁ ବିଲକୁଲ୍ ବି ନାଇଁ କରେ। ଯେନ୍ଟା ମୋର୍ ଘରେ ଚଲୁଛେ, ମୁଇଁ ସେଥିର୍ ଉପରେ ଏକା ଭିଡ଼ିଓ ବନାସି। ଇଆଡ଼ୁ ସିଆଡ଼ୁ କଣ୍ଟେଣ୍ଟ ଆନିକିନା ମତେ ଭିଡ଼ିଓ ବନାବାର୍କେ ପସନ୍ଦ ନାଇଁ ଲାଗେ। ଆପଣମାନକେ ଭଲ୍ ଲାଗ୍ବା ତ ଦେଖବେ ସିଓର, ଆଉ ଭଲ୍ ନାଇଁ ଲାଗ୍ବା ବେଲେ ବି କହି ପକାବେ ବଲନୁ, କମେଣ୍ଟ କରିକିନା କହି ପକାବେ। ତ ସେଟା ଆରୁ ଆପଣମାନେ ଯୁଡ଼ି ରହୁନ୍ ଭିଡ଼ିଓରେ, ଲାଷ୍ଟ ତକ୍ ଦେଖୁନ୍। ଏ କାଣା ଏ ପଡ଼ିଛେ ଏଟା? ବିଲେଇ ଆଏ କେଁ? ବିଲେଇ ଶୁଇଛେ? କାଁ ବେଡସିଟ୍ ପଡ଼ିଛେ କାଁ ବୋଲଛେ ମୁଇଁ। ଦୁକାନ ଖୋଲବେ କେଁ ବୋଲଛେ ରେ? ଦୁକାନ ମାମୁ ଆଇଲେ ଖୋଲବେ କେଁ ଯେ? କେ ଘିନି ଯାଉଛେ ଯେ ଖୁଲି ଯାଉଛେ ଯେ। ମୁହଁ ଟିକେ ଫୁଲ୍ଲା ଫୁଲ୍ଲା ଲେଖା ଲାଗୁଛେ ନା, ଆଏଖ୍ ମାନେ ବି। ତ ନିକେ ମୋର୍ ନାନୀ ନିକେ ଯାଇଛେ ଦୁକାନକେ ବେଲେ ମୋର୍ ଶାଶୁ ଆରୁ ମୋର୍ ଶ୍ୱଶୁର୍ ଯାଇଛନ୍ କିନି, ଆମର୍ ସେ ଜାତି ଘରର୍ କାମ୍ ଟିକେ ଅଛେ ବେଲେ ସେନିକେ, ବେଲେ ମୋର୍ ନାନୀ ଦୁକାନ ଖୋଲିଛେ, ମୋର୍ ବହିନୀ ନ ଯାଇଛନ୍ କିନି। ତ ଯାଏସି ମୁଇଁ ଦୁକାନେ, କାକା ଅଛି ଟିକେ ଦେଖିକିନା ଆଏମି। ତୋର୍ ମା ଦୁକାନେ ଅଛେ ପରେ? ନିନ। ଅଛି, ତୁଇ ଯିବୁନି ଦୁକାନକେ, ଦେଖ ଏନିକେ ଆଏଲା କିନି ପୁରା ମାଲକାନ ଲେଖା ବୁଲୁଛେ। ଲ, ସେ ନଲି, ନଲି ଲ। ବାଡ଼ି ଗୁଟା ଆନ୍, ବାଡ଼ି ଗୁଟା। ନେହେଲେ ସକାଲୁ ବେଲବୁଡ଼ା ତକ୍ ନେହେଲେ ବି କିନି ଖାଲି କୁରକୁରି, କୁରକୁରି, କୁରକୁରି 20-30ଟା ତ ଖେଖଲା ଖାଉଥିବା। ଘରକେ ଯିବାର ତକ୍ ଗେଣୁଆ ହେଇଯିବା, ଜାନିଛୁ ତ? ତୁମର ନାନୀ ଦୁକାନ ଏକଲା ଅଛି ଟିକେ, ଆପଣମାନକେ ଆମର ଦୁକାନ ଟିକେ ସେୟାର କରମି ଆସି। କିଛି ହେନ୍ତା ନାଇଁ ନ ବୋଲନୁ, ଖାଲି ନର୍ମାଲ ସାମାନ ଦିଟା ଅଛି, ଯେନ୍ଟା କି ଗାଁ ଗହଳିରେ ଚଲସି ଆର୍ କାଣା। ତ ନିକେ ଇଟା ହେଲା ଆମର୍ ଦୁକାନ, ଆର୍ ଛୋଟିଆଟେ ଦୁକାନ ବୋଲନୁ, ଯେନ୍ଟା କି କାମ୍ ଚଲତୁ ବୋଲ। ମୋର୍ ଶଶୁର୍ ସୋଜ୍ ସୋଜ୍ ବସବାର୍ ବଦଲା ଦୁକାନରେ ବସିକରି ତାକର୍ ଟାଇମ୍ ପାସ୍ ହେଇଯାଉ, ଏନ୍ତା ଭାବିକିନା ବୋଲନୁ ଦୁକାନ ଗୁଟେ କରାହେଇଛେ। ବାକି କିନି ବହୁତଟେ ସାମାନ ଥିସି ଭିତରେ, ନାଇଁ ହେଲେ ବି କୁରକୁରି, ମିକ୍ସଚର୍, ବିସ୍କୁଟ୍ ପୁରା ପେକ୍ ହେଇଥିସି ବୋଲନୁ। ଇଟା ସାମାନ ନାଇଁ ଆନି ଯିବାର୍ ଲେଖେ ଲାଗୁଛେ, ତ ସେଥିର୍ ଲାଗି ନିକେ ଖାଲି ହେଇଯାଇଛେ ସବୁ। ଆରୁ କହୁଥିଲେ କି ସାମାନ ଆନି ଯିମି, ଆରୁ ସାମାନ ଆନିକିନା ଆସ୍ମି ବୋଲିକିରି କହୁଥିଲେ, ହେଲେ ନିକେ ସେମାନେ ଯାଇଛନ୍ ମେରାବାହାଲ୍, ତ ଆଜିକା ନାଇଁ ଯାଇ, ତ କାଲି ଯିବେ ଆନି, ସେଥିର୍ ଲାଗି ଖାଲି ଖାଲି ହେଇଛେ ଦୁକାନ। ଆର୍ ଗାଁ ଗହଳିରେ ଭଲ୍ ଜିନିଷ୍ ଚଲବାର୍ଟା ତ ଦୂରର୍ କଥା ବୋଲନୁ, ଏନ୍ତାଟା ଠିକ୍ ଠାକ୍ ଚଲୁଥାଉ ବୋଲିକିରି ଗୁଟେ କଥା, ନାଇଁ ହେଲେ ହେନ୍ତା ଇଆଡ଼ୁ ସିଆଡ଼ୁ ଜିନିଷ୍ ନାଇଁ ଥାଏ, ଯେନ୍ଟା କି ନର୍ମାଲ୍ ଜିନିଷ୍ ସେଟା ରଖା ହେଇଛେ, ଯେନ୍ଟା କି ସାବୁନ୍, ସରଫ୍, କୁରକୁରୁ, ମିକ୍ସଚର୍, ଏଇ ସବୁ, ଆର୍ ଅଣ୍ଡା ବି ଅଛେ ଦେଖ। ଆର୍ ଆମର୍ ଇଠାନେ ନିକେ ଦୁକାନ ସବୁ ନେସନ୍, ଅଣ୍ଡା ଥିଲେ ବି ନି ବାରନ୍ ବୋଲନୁ, ଏନ୍ତା ଯେନ୍ ନି ବାରିସନ୍ ତ ନି ବାରନ୍, ତ ଅଣ୍ଡା ବି ରଖା ହେଇଛେ। ତ ଛୋଟିଆଟେ ଦୁକାନ ଆରୁ ଏତେ ସାରା ଜିନିଷ୍ ଅଛେ, ଆପଣମାନକେ ଭଲ୍ ଲାଗ୍ଲା କେଁ ଦେଖିବେ। ଆରୁ ସାମ୍ନା ସାଇଡ୍ ନିକେ ପୁରା ଗାଁ ଖୁଲ୍ ଅଛେ, ଆନା ଜାନା କରୁଥିବେ ଲୋକ୍, ମନ୍କେ ମନ୍ ଦେଖୁଥିବ ବସିକିନା। ଆରୁ ମୋର୍ ନାନୀ ଇଟା ଆସିଛେ ବସି, ଆରୁ ମୋର୍ ଶଶୁର୍ ଆରୁ ମୋର୍ ଶାଶୁ ଆସିଲେ ଆମେ ବି ପଲାମୁ। ତ ମୁଇଁ ଇଠାନେ ବସିଥିଲି, ମୁଇଁ ବି ଆସିଥିଲି ବୋଲନୁ ଟିକେ ବୁଲିକିନା ଆସ୍ମି ବୋଲିକିରି। ଏ ବାଟେ ଲୋକ୍ ଆସୁଥିସନ୍, ଯାଉଥିସନ୍, ଯେ ଦୁକାନେ ବସିଥିବା ସେ ତାର୍ ମଜା ଏ ଦେଖବାର୍ ଲୋକ୍। ନି ଆସନ୍ ସେଟା ହେନ୍ତା ଲୋକ୍ ଇନ। ଲୋକ୍ ଦେଖବା ବୋଲଛେ। ନି ଆସନ୍। ତୁର୍ ତୁଇ ପାକିଟ୍ ଇନା ଖାଏମି, ଆରୁ ଦୁଇ ପାକିଟ୍ ଧରି ଦେଇଥିବୁ ଘରେ ଖାଏମି। ସେ ଛୁଆ ଦବୁ ତୁସି ଆଚାର୍ କି। ଆଚାର୍। ଆଚାର୍ କେତେ ଦବୁ? କୁରକୁରି କେନ୍ତା ବୋଲବି ବୋଲଛେ। ସିନ୍ଦୁର। ଏଲେ ତ ଏତେ ନ ବୋଲି ଭାବୁଛି। ରାତ୍ ହେଇଗଲାନ ଏବେକା, ଆରୁ ମୁଇଁ ଇଞ୍ଜେକ୍ସନ୍ ପତର୍ ବି ମୁଇଁ ଦେଇ ହେଇକିନା ଆଇଲି ନା, 9ଟା ହେଇଥି ଗଲାନ। ଆର୍ ମୋର୍ ନାନୀ କିନି ଇଆଡ଼େ ରାନ୍ଧୁଛେ। କାଣା ବନୁଛେ ଦିଦି? ୟେସ୍। ମତେ ମାଂସ ନି ହେଲେ ଲୋକର୍ ଏଟା ମତେ ପସନ୍ଦ। ତ ନିକେ ଇଟା ମୋର୍ ନାନୀ ରାନ୍ଧୁଥିଲା ଚିକେନ୍, ଆଉ ମୁଇଁ ଯାଇଥିଲି ହସ୍ପିଟାଲ୍, ହସ୍ପିଟାଲ୍ ନିକେ ବେଲେ ଯେନ୍ ଇଟା ଇଞ୍ଜେକ୍ସନ୍ ଲେଖା ହେଇଛେ ବୋଲନୁ ସାତଟା, ତ ସେଥିର୍ ଭିତରୁ ଆର୍ ଦୁଇଟା ଅଛେ ତାହେଲେ। ଆରୁ ଇଟା ମୁଇଁ ଯାଇଥିଲି ଫେର୍ ସନ୍ଧ୍ୟାକେ ଦେଇ ହେଇ ଧୁମାମଟାକେ। ତ ଏବେ ଆସିଥିଲି ମୁଇଁ, ଆର୍ ଇଟା ମୋର୍ ନାନୀ ରାନ୍ଧୁଥିଲା ବେଲେ ମୁଇଁ ଟିକେ ଭିଡ଼ିଓ ବନେଇ ପକଉଛେଁ। ଆର୍ ମୋର୍ ନାନୀ ରାନ୍ଧୁଥିଲା ଚିକେନ୍, କେତେ ବାର କହେବି କହ? ତ କହେବାର୍କେ ପଡ଼୍ସି, କାଁ କରବ? ଆମର୍ ବ୍ଲଗର୍ ମାନକର୍ ସେଟା ଏଖା କାମ୍, ଇଟା କରୁଛୁଁ, ସେଟା କରୁଛୁଁ, ସେଟା କରୁଛୁଁ, ଏନ୍ତା ସବୁ ଦେଖାବାର୍ଟା ନ ଗଲାନ। ତ ଇଠାନ୍ ଦୁଇ ବହନୀ ନିକେ କାଁ କଥା ଥି ନିକେ କଥା ଲାଗୁଥିଲୁ ଆର୍ ହସୁଥିଲୁ। କାଏଁଥି କି ହେନ୍ତା ଜଣେ ଜଣେ ଥିସନ୍ କି ଏନ୍ତା କଥା ମାନେ ଗୁଟେ ଗୁଟେ କହିଦେବେ ଯେ କିନି ତମେ ତାର୍ ମାନେ ପୁରା ହସି ମରବ। ତ ଇଟା ନିକେ ଆମର୍ ଲିକା ନିକେ ଅଣ୍ଡା ଆନିକିରି ଆସିଥିଲା, କାରଣ କିନି ସେ ମାଂସ ନି ଖାଏ କିନି, ସେଥିର୍ଲାଗି। ଫେର୍ ଫିରେଇ ନି ଦଉଛେ ସେ ଅଣ୍ଡାକେ। ଅଛେ? ହଁ, ସକାଲେ ରନ୍ଧା ହେଇଥିଲା। କେନ୍ ତୋର୍ ବାପାର୍ ଲାଗି ବୋଲୁଥିଲୁ ଗା? ତୋର୍ ସାନ ବାପାକେ ମାଂସ ନି ଖାନ୍ କେଁ? ଆତା ସବୁକେ ଦେଖଲା ଇଚ୍ଛା। ଆରେ, ହେଟା ଫେର୍ ମାଂସ ଖାଇମି ବୋଲୁଥିଲି। ଖାଲି ଏଟା। ଦବୁ। ଜଗଲ କରିଦେବ ନା। ସିଝାବ ବୋଲଛେ। ମୁଇଁ ନି ଜାନବା। ଦୁଇ ବାପ ଝି ତାକର୍ ଦାମରେ କରିବୁ। ହେଟା ଲିକା ହିଁ କରବୁ ବୋଲବେ ଯେନ୍ତା ଲାଗି, ବୁଝଛୁ ତ? ମାରି ଦେମି ରେ, ବଡ଼ ଥାଲି ରେ। ମୁଇଁ ଯଦି ଘରକେ ଆନି ବେଲେ ଇ କଲର୍ ଫଲର୍ ସବୁ ଚେଞ୍ଜ କରି ପକାମି। ମତେ ହେନ୍ତା ନି ଲାଗୁଛି, ଲାଲ୍ ଲାଲ୍ ଦିଶୁଛି। କେନ୍ତା ତଲର୍ ଥାଲି ଦେଖିଲେ, ତଲର୍ ଥାଲି ତ ଦେଇଛେ। ହେ ଟା ରେ, ହେ ତଲର୍ଟା ଦେ। ମୋର୍ ହାତ ଦରଜ ହଉଛି ରେ ନାନୀ, ହେନ୍ତା ଧରି। ହେ ତଲର୍ଟା ଦେ। ହେ ତଲର୍ ବଡ଼ ବଡ଼ ଲଗାଇ। ମୋର୍ ଇ ହାତ୍, ଗୁଣ୍ଡ ମସଲା କିଛି ନାଇଁ। ମୋର୍ ଇ ହାତ୍, ଇ ଜାଗା, ଆରୁ ଇ ହାତ୍ ଆରୁ ଇ ଜାଗା, ବୋଲେ ଛୁଆଁ ନି ନା, ତାର୍ ମାନେ ସବୁଠାନେ ସୁଇ ସୁଇ ଢୁସା ହେଇଛେ। ଆରୁ ଟିକେ କରିଦେସି ଆରୁ। କର। ଏଇଟା ମାଂସ ଆନି ରୁଟି କରିଦେ। ଡାକି ଆଇଲେ ସିନେ ଯିବ ଗା। ମତେ ହେନ୍ତା ନି ଡାକିଲେ ବଢ଼ିଆ ଲାଗେନି। ହେନ୍ତା ଯାଏସନ୍ ଯେ। 7 ବାଜେ ଦେ। ଗଲେ ନା ପରେ। ଝଗଡ଼ା ଯୁଗି ଯିବ। ଏତେ ସାରା ଧନିଆ ପତ୍ର ଲଗେଇ। 6:14 ହେଇଛେ। ଡାକି ନେଇ ଯିବା। ମତେ ହେ ଅଣ୍ଡା ନି ଫାକା ଲାଗୁଛି, ନି ଖାଇବା। ନି ଖାଇବା। ଅଣ୍ଡା ଦିଟା ବାହାର କର ତ, ଦିଟା ଅଛି। ଗୁଲାବୀ। ଦେଖ ରେ, ତୋର ମା ମିର୍ଚା ବରା ବନା। ହଁ ମା, ହେ ମିର୍ଚା ବରା ବଗଡ଼ି ବନାବୁ ହେ ଗୋ। ଖୁବ୍ ଲାଲ କିଛି। ତଲେ ଅଛି ଗୋ। ଏଟା ଅଣ୍ଡା ଅଛି, ଅଣ୍ଡା ହେଇଯାଇଛି। ମୋର୍ ସାନ ବାପା ନି ଜାନବା ମାଂସ ଆନିଛନ୍ ବୋଲି। ତ ସାନ ବାପା ପଇସା ଦେଇଥିଲେ, କାଣା ନି ଜାନବା? କେନା ଖୁଲମି ଏଟା? ଖୁଲି ଯାଉଛି। ଖୁଲି ଯାଉଛି ଯେ। କେତେ ଅଣ୍ଡା ରଖିଛେ ଏଟା? ଦୁଇଟା ହେଲା ବାବା। ନା। ନୁନ୍ ଦେଇଛୁ କେଁ? ଏ ଥୋ ନା, ଥୋ ନା, ଥୋ ନା। ହେଇ ଦେମି। ଇଛିନୁ ଦେଲେ ସେଟା ହେଇଯିବା କେଁ ପଛେ। ସେମ୍ ଥୁଆ ବୋଲଛି ତ, ନାନା ମାଇ ମୋବାଇଲ ଆଜି ବୋଲଛି। ଚାଟ୍ ବନା ହଉଛି। ଅଣ୍ଡା ଉଇଲ୍ ଦେବୁ ନା ରେ? ଯେନ୍ତା ହେଲେ ଗୁଟେ କରିଦେବୁ। କିଛି ନି ବୋଲତେ। କାଣା ଗୁଟେ ବନେଇଦେମି ଖାଇବା ବୋଇଲେ ଯେ, ନି ଖାଏନା ବଇନି, ବିସ୍କୁଟ୍ କେ ଧନିଆ ଗନି। ଭୋକ୍ ବି ଲାଗୁଥିଲା ହେଁ, ନି ଖାଏନା ଯେ ମୁଡ୍ ଫେର୍ ଚିଉଥିଲା। ସ୍କୁଲରେ ଖାଇ ଦେଇଥିତି। ହଁ, ତାପରେ ପ୍ରାର୍ଥନା କରି ଗନି ବୋଇଲେ, ଫେର୍ ପୁରା ପ୍ରାର୍ଥନା ଠିଆ ଉଠିଥିଲେ ପୁରା ବେହୋସ୍ ହେଇଯାଇଥିତି। ଦୁଇ ପାକେଟ୍ ନେଇକିନା ଯାଇଥିତି ତୁ। ଥଣ୍ଡା ହେଇଥିବା ହେଟାକେ। ହଁ, ମୁଡ୍ ହେଟା। ହେଥିର୍ଲାଗି ଖେଲା କେତେ ଭଲ୍ ଲାଗଲା। କାଲ୍କେ ନି ଯିବୁ ନ ପଛେ। ନି ଯିବୁ ନ ରେ। କାଲି ନ, ପରଦିନ ତ ଛୁଟି। ସୋମବାର ଦିନ ପଲାମା। ଲେସୁନ୍ ଦେବୁ? ନି ଦେବୁ ନ, ଲେସୁନ୍ ଦେଲେ ଚିକିବାର୍ ପଡ଼ବା, ମୋର୍ ହାତ୍ ଦୁଖେଇ ମରୁଛି। କୁଟକୁଟି କାଟିଦେଲେ ହେସି। ହଁ ରେ ବାବୁ। ଅତି ଆଚ୍ଛା ଚିକି ଦେମି ହେଲେ କେନ୍ତା ହେବା? ତ ବନିଗଲା ଆମର୍ ବାଇଗନ୍ ଭର୍ତ୍ତା ଆଉ ମାଂସ ବନେଇଛୁଁ ବୋଲନୁ। ଆରୁ କାଣା କାଣା ବନଉଥିଲା ମୋର୍ ନାନୀ, ମୋର୍ ସୋର୍ ହିଁ ନାଇନା। ମାଂସ, ବାଇଗନ୍ ଭର୍ତ୍ତା ଆରୁ ଦାଏଲ୍ ଆରୁ ପାପଡ଼। ଅଧା ଲୋକ୍ ମାଂସ ନାଇଁ ଖାନ୍, ଅଧା ଲୋକ୍ ଅଣ୍ଡା ନାଇଁ ଖାନ୍, ଏନ୍ତା କିନି। ତ ସବୁ କିଛି ବନେଇ ସାରଲୁ। ଆରୁ ଇଟା ନିକେ ମୋର୍ ନାନୀ ବନଉଥିଲା ରୁଟି, ଆରୁ ମୋର୍ ହଜବେଣ୍ଡକେ ନିକେ ମୋର୍ ନାନୀ ନିକେ ଗାଲି ଦଉଥିଲା। ତ ସେମାନଙ୍କର୍ ଦିଅର୍ ଭୋଜ୍ର କଥା ବୋଲେନୁ, ସେଟା ନାଇଁ କହେନ ମୁଇଁ। ତ ମୋର୍ ନାନୀ ନିକେ ସେମାନକେ ଗାଲି ଦଉଥିଲା, ତ ସେମାନେ ହସୁଥିଲେ। ଆରୁ ମୁଇଁ ଏଠାନେ ଭିଡ଼ିଓ କରୁଥିଲି, ଆରୁ ମୁଇଁ ସାଉଣ୍ଡକେ ମ୍ୟୁଟ୍ କରିଦେଇଛେଁ, ଇମାନଙ୍କର୍ ଗାଲି ଜବର୍ କେତେ ସୁନାମି ଆପଣମାନକେ। ତ ଚାଲନ୍ ଫିର୍ ମୁଇଁ ଆଜିର୍ ଭିଡ଼ିଓ ଏଠାନେ ଏଣ୍ଡ କରମି ନ, ଫିର୍ ଦେଖା ହେମା ନେକ୍ସଟ ଭିଡ଼ିଓନେ। ଆଜିର୍ ଭିଡ଼ିଓ କେନ୍ତା ଲାଗଲା କମେଣ୍ଟ କରିକିନା ସିଓର ବତାବେ। ଭଲ୍ ଲାଗିଥିବା ବେଲେ ଲାଇକ୍ କରବାର୍ ଲାଗି ନାଇଁ ଭୁଲବେ। ଆଉ ଆଗ୍କେ ଆଗ୍କେ କିନି ବହୁତ ବଢ଼ିଆ ବଢ଼ିଆ ଭିଡ଼ିଓ ମାନେ ଆସ୍ବା। ତ ଆପଣମାନେ କିନି ଚ୍ୟାନେଲ୍କେ ସବସ୍କ୍ରାଇବ୍ କରିଦେଇଥିବେ କିନି, ମୋର୍ ଭିଡ଼ିଓ ମାନେ ଦେଖିବେ, ସେଥିର୍ ଲାଗି ବୋଲିକିନା। ଆରୁ ଦୁଇ ବହନୀ ହେଇକିନା ଗାଲି ଦେଇଦେଲେ ବୋଲେ ସେମାନେ ନିକେ ପଲେଇଗଲେ ପୁରା ଘରକେ ସିଧା। ତ ଦୁଇଟା ହସୁଥିଲୁ ଏଠାନେ ଆମେ, ଶୁନନ୍ ନି ରେ ଆମର୍ କଥା, ତାକର୍ କଥା ଖାଲି ଲୋକ୍ ଶୁନବ ବୋଲିକିରି କହୁଥିଲି ମୁଇଁ। ଆରୁ ଚାଲନ୍ ଫେର୍। ଦିଶୁଛେ। ହଁ।